ତ ଫ୍ରେଣ୍ଡ, ଆଜି ଆମେ ଏଟା ବାହାରି କରି ଯାଉଛୁଁ ନ, ଏଟା ଗୁରୁବାର ଦିନଟା, ସନ୍ଧ୍ୟା ହେଇଗଲାନ, 4, 5, 5:30 ହେଇଗଲା। ତ ଫ୍ରେଣ୍ଡ, ଆମେ ଏଟା ଗାଡ଼ି ନେ ବସଲୁ ନ, ମୋର୍ ମା, ମୋର୍ ମାମୁର୍ ପୁଅ ଝିଟା ଆମକୁ ଆନି ଛାଡ଼ିଛନ୍ ବାଟ ତକ୍, ଆଉ ମେନ୍ ରୋଡ୍ ଆଗକେ ଅଛେ। ତ ଫ୍ରେଣ୍ଡ, ଏଟା ଆମେ ଯାଉଛୁଁ ନ, ଏଟା ଗୁରୁବାର ଦିନ ଭିଡ଼ିଓ। ତ ଫ୍ରେଣ୍ଡ, ମା ଘରୁ ଟିକେ ଗଲେ ଭଲ୍ ନାଇଁ ଲାଗେ, ତ କାଁ କର୍ମା, ବାହାରଲୁ ଏଟା। ତାପରେ ତରଭାରେ ଭେଟଘାଟ ହେମା ଫ୍ରେଣ୍ଡସ୍। ତ ଏଇଟା ଆମେ ଛାଡ଼ଲୁ ଆମର୍ ପଡ଼ା, ମୋର୍ ମା ଘରେ ଗଲି ଛାଡ଼ଲି। ତାହେଲେ ବି ଆମେ ଘରୁ ବାହାରସୁଁ, ମୋର୍ ମା ସବୁବେଲେ ମା ମଙ୍ଗଳାକେ ସୁମରଣା କରସି, ଭଲ୍ କରି ମୋର୍ ଝି ଜୁଏଁ, ମୋର୍ ନାତି ନାତିନ୍ ଜୁଅନ୍ ବୋଲିକିରି। ତ ଏଇଟା ଆମେ ଆସଲୁ ଫ୍ରେଣ୍ଡ, ତରଭାରେ ଭେଟଘାଟ ହେମା। ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ମଙ୍ଗଳା, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଫ୍ରେଣ୍ଡ ମାନେ? ଆଜି ହଉଛେ ଶୁକ୍ରବାର। ଆର୍ ଫ୍ରେଣ୍ଡ ଦେଖୁନ୍, ଆମେ ଏଇଟା ବଲାଙ୍ଗୀରରୁ ଆସିଲୁ ନ ଆମର୍ ଘରକେ, ତରଭାକେ। ଦେଖୁନ୍, ଘରର୍ ଯାହା ଅବସ୍ଥା ହେଇଛେ ଯେ ନାଇଁ କହନ୍ ନ। ଏଇଟା ବାରିଆଡ଼େ ଦେଖୁନ୍, ସବ୍ ଅବସ୍ଥା କିଚକିଚା ହେଇଯାଇଛେ। ବହୁତ ଦିନ ରହିଗଲୁ ମା ଘରେ। ଦେଖୁନ୍, ପାଣି ଏଇଟା କାନ୍ଥିରେ ପଡ଼ିକରି କେନ୍ତା ପୁରା କମ୍ପୁ ହେଇକରି କଲିଆ ବିଲିଟା ହେଇଗଲାନ। ବର୍ଷା ହେଇଥିଲା ଫ୍ରେଣ୍ଡ, ତ ଇଆଡ଼ୁ ଏଇଟା ପାଣି ଛିଚା ଆଏସି, ତ ସବୁ ପାନି ପୁରା ଘରକେ ପଶି ଆସିଥିଲା। ବହୁତ ଅସ୍କଟ ହେଇଥିଲା ଘର୍। ପାନି ପୁରା ଏନେ ସବ୍ ପୁରା ଜମି ଯାଇଥିଲା ତଲେ ପୁରା ସବୁ। ଏନେ ବି ଫ୍ରିଜ୍ ତଲେ ସବୁ ପାନି ପୁରା ଜମି ଯାଇଥିଲା, ଛିଚା। ଦେଖୁନ୍, ଆର୍ ଘର୍ ଦ୍ୱାର୍ ମୋର୍ ବହୁତ ଅସ୍କଟ ହେଇଛେ। ଏଟା ଦେଖୁନ୍, ସେ ରନ୍ଧାଶାଲ୍ ପୁରା ତେଲ୍ ଉଲଚି ପୁରା କଲିଆ ହେଇଛେ ପାନି ପଡ଼ି ପଡ଼ି କରି। ଆର୍ ଘରେ ନାଇଁ ଥିଲେ ତ ଏନ୍ତା ଅବସ୍ଥା କିଚକିଚା ହେବା ଏକା। ତ ଦେଖୁନ୍, ଇଟା ପୁରା ଖୁଲିକିନା ଯାହିଁ ତାହିଁ ପଡ଼ିଛେ, ଢାପିଛେଁ ଅଧା। ଇଟା ମାଜଲାଟା ଅଧା ଇନ ଅଛେ, ଇଟା ଫେର୍ ଟିକେ ଧୁଇ ଧୁଆ ଦେମି ସବୁ। ଇଟା ଚୁହ୍ଲା ଚୁହ୍ଲି ଜରଂ ଅଜଂ ଇଆଡ଼ୁ ସିଆଡ଼ୁ ହେଇକରି ପୁରା ବହୁତ ଅସ୍କଟ ହେଇଛେ ଘର୍। ଆଉ ଦେଖୁନ୍, ଇଟା ପୂଜା ଘର୍ ବି ପୁରା ବହୁତ ଇଟା ହେଇଛେ, କିଛି ନାଇଁ କରବାର୍, ସବୁ ଏଛେନ୍ କର୍ମି। ଇଟା ଦେଖୁନ୍, କପଡ଼ା ଲତା ସବୁ ଗଦା ହେଇଛେ। ଦେଖୁନ୍, ସବୁ କପଡ଼ା ଲତା ଇଟା ସବୁ ଗଦା ହେଇଛେ। ଇଟା କାଚ୍ମି ଏଛେନ୍ ୱାସିଂ ମେସିନ୍ ରେ, କନ୍ଥା ପଟା ବି ସବୁ ଗନ୍ଧି ଯାଉଛେ। ଘର୍ ଗୁଡ଼ା ହେଇକରି ରହିଯାଇଥିଲା, ତ ଗୁଟେ ଅଲଗା ଗନ୍ଧ ଆଉଛେ ଘରକୁ, ଭଲ୍ ନାଇଁ ଲାଗବାର୍। ତ ଇଟା ଦେଖୁନ୍, ସବୁ କପଡ଼ା ସବୁ ସଫା ସୁତର୍ ସବୁ କର୍ମି ଆଜିକା। ବହୁତ ଅପରିଷ୍କାର ହେଇଛେ ଘର୍, ଭଲ୍ ନାଇଁ ଲାଗବାର୍। ଆଉ ନାଇଁ ରହେଲେ ତ ଏନ୍ତା ହେବା ଏକା। ଦେଖୁନ୍, ଇଟା ଆମେ ଆନଲା ସାମାନ ପତର୍ ଇଟା ସବୁ ଗଦେଇ ଦେଇଛୁଁ ଇନେ। ସବୁ ଏଛେନ୍ ମୁଇଁ ସଫା ସୁତର୍ କର୍ମି। ଇଟା 8 ବାଜିଗଲାନ। ଆଜ୍ ଟିକେ ଭଲ୍ ବି ନାଇଁ ଲାଗଲା ଉଠି କରି। ମା ଘରୁ ଆସ୍ଲେ ଟିକେ ଭଲ୍ ନାଇଁ ଲାଗେ, ତ ଟିକେ ଆଜ୍ ଭଲ୍ ନାଇଁ ଲାଗଲା ଫ୍ରେଣ୍ଡସ୍। ତ ଆମେ ନାଇଁ ଥିଲା ପିରିୟଡ଼ରେ ଇନେ ବହୁତ ମାକଡ଼ ଅଛନ୍ ଫ୍ରେଣ୍ଡ। ପୁରା ଆସିକରି ଆମର୍ ଗଛ୍ ଫୁଟ୍ ସବୁ ଭାଙ୍ଗି ଦେଇଛନ୍, ମୁନଗା ଗଛ୍, ମାୟା ଗଛ୍ ସବୁ ପୁରା ଭାଙ୍ଗି ଦେଇଛନ୍। ତ ମୁଇଁ ଆପଣଙ୍କୁ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ, ମାକଡ଼ ମାନେ କେନ୍ତା ଅବସ୍ଥା କରିଛନ୍ ଆମର୍ ଘର୍ ଦୁଆର୍ କେ ଯେ। ଚାଲୁନ୍, ସାଇଡ୍ ଦେଖାମି ଆପଣଙ୍କୁ, ଦେଖୁନ୍ କେନ୍ତା ଅବସ୍ଥା କରିଛନ୍। ଦେଖୁନ୍। ଇଟା ପୁରା ଗଛ୍ ମାନେ ଭାଙ୍ଗି କରି, ଇଟା ଗୁଆଁର୍ ସେମି ଗଛ୍ ଜଗେଇଥିନି, ବର୍ଷା ହେଇକରି ଇଟା ସବୁ ପୁରା ଢଲି ଯାଇଛେ ଗଛ୍ ମାନେ, ବହୁତ ଅବସ୍ଥା ହେଇଛେ ଘର୍ ଦୁଆର୍। ଦେଖୁନ୍, ଇଟା ଡାହି ମାନେ ସବ୍ ଭାଙ୍ଗି ଦେଇଛନ୍ ମାକଡ଼ ମାନେ, ମାୟା ଡାହି ପଛାଡ଼ର୍ ବି ପଛାକର୍ ଭାଙ୍ଗି ଦେଇଛନ୍। ଦେଖୁନ୍, ଇଟା ଆମର୍ ଘର୍ ଦୁଆର୍, ଇଟା ମୁନଗା ଗଛ୍ ବି ଇଟା ଭାଙ୍ଗିଛନ୍। ପଛାକର୍ ପୁରା ଡାହି ମାନେ ସବୁ ବହୁତ ଅପରିଷ୍କାର କରିଦେଇଛନ୍ ଫ୍ରେଣ୍ଡସ୍। ଫ୍ରେଣ୍ଡ ଦେଖୁନ୍, ଇଟା ମୁଇଁ କପଡ଼ା ଏନେ ଇଟା ପକେଇଦେଲି ନା, ସଫା ହଉଛେ ଇଟା। ସବୁ କପଡ଼ା ଲତା ସବୁ ପକେଇ ଦେଇଛେଁ। ଇଟା ଗହମ ଟିକେ ଶୁଖେଇ ଦେଇଛେଁ ଏନେ। ଦେଖୁନ୍, ଇଟା ଗହମ ଶୁଖେଇ ଦେଇଛେଁ, ଏଟା କୁକୁଡ଼ା ମାନେ ଆଇକରି କୁଡ଼ି ଦେଲେ ନ, ଢାପି ଦେଇଛେଁ ଇଟା ଶୁଖେଇ କରି ଖଟେ। ଟିକେ ସଫା କରମି। ଇଟା ସେ ସସ୍ ମାନେ ଘିନି ଆନିଛେଁ ବଲାଙ୍ଗୀରରୁ, ଟମାଟର ସସ୍, ଇଟା ଚିଲି ସସ୍, ସୋୟା ସସ୍। ଟିକେ ଅବସ୍ଥା ହେଇଛେ, ଟିକେ ସଫା ସୁଫି ଟିକେ କରମି ଫ୍ରେଣ୍ଡ, ରଖମି ଇଟା। ଇଟା ଦେଖୁନ୍, ଇଟା ମୋର୍ ଭଞ୍ଜା ଆଇଲେ ନ। କାଲି ପୁରା ମତେ ଦେଖୁନ୍ ସାର୍, ରାତି ଖାଇକେ ଟପି ପଲେ। ଓ ମମି, ହେଟା, ହଁ, ହଁ। ଇଟା ଛୁଆମାନେ ସବ୍ ଆସିକରି ଖେଲୁଛନ୍ ଆମର୍ ଘରେ। ଇଟା ସେ ମୋର୍ ଭାଞ୍ଜି ଦୁଇଟା। ପଟି ନାଇଁ ନ ଗୋ ଝି। ପଟି ମୁଁ କାଲି ଦେଖିଥିଲି। ପଟି ନେ, କୁକୁରା ହଗି ଦେଇଛେ। ଏଟା ଦେଖୁଛ, ସେ ମୋର୍ ଟୁଇନ୍ସ ଭାଞ୍ଜି ଦୁଇଟା ଇଟା ଆଇଲେ ନ, ଖେଲବେ ଏଛିନ୍ ପୁତଲି। ହାଇ କରିଦିଅ। ମୋର୍ ଭାଞ୍ଜି ମାନେ ଇଟା ହାଇ କରୁଛନ୍। ଇଟା ଖେଲବେ ଏଛିନ୍। ହଁ, ଚିକି ଦିଦି। ଇଟା ତାର୍ ଟାଇମ୍ ହେଇଗଲା ନା, ବନ୍ଦ କରିଦେମି ଏବେ। ଖୋଲି ଦେମି ନା। ଯା, ଖେଲବା ଯା। ବେଲେ ଇଟା। ଟିକେ ସଫା ବୋଇଲେ ପୁଛି ପୁଛା ଟିକେ ଦେମି ନା, ସଫା ନାଇଁ କରେ, ହେନ୍ତା ଖାଲି ପୁଛି ଦେମି। ଦେଖୁନ୍, ଏଟା ରଖିଦେଇଥିମି ନା, ପଛେ ଟିକେ ଟାଇମ୍ ହେଲେ ପୁଛମି। ହାଏ ଫ୍ରେଣ୍ଡ, ତ ଚାଲୁନ୍ ଏବେକା ମୁଇଁ ସନ୍ଧ୍ୟା, ରାତି ହେଇଗଲାନ, ତ ଭାତ୍ ରାନ୍ଧି ସାରିଲିନ। ଦେଖୁନ୍, ଏବେ ଗାଲ୍ଲି, ଆଉ ଏ ଦାଲ୍ ଟିକେ ଭାଜିଦେମି, ରାହାଡ଼ ଦାଲ୍। ରାହାଡ଼ ଦାଲ୍ ଭାଜି କରି ରାନ୍ଧିଲେ ଭଲ୍ ଲାଗ୍ସି, ମାନେ ତାର୍ ଟେଷ୍ଟ ଗୁଟେ ଅଲଗା ଆଏସି। ଆଉ କଞ୍ଚା କଞ୍ଚା ରାନ୍ଧିଲେ, ହେନ୍ତା ରାନ୍ଧିଦେଲେ ଟିକେ ଭଲ୍ ନାଇଁ ଲାଗେ। ତ ଟିକେ ମୁଇଁ ଯେବେ ବି ଦାଲ୍ ରାନ୍ଧସି, ରାହାଡ଼ ଦାଲ୍, ମୁଇଁ ଭାଜି କରି ଏକା ରାନ୍ଧସି। ଆଉ ଇଟା ଏବେକା ଦାଲ୍ ଟିକେ କିଣି ଆନଲି, ଘରେ କିଛି ସାମାନ ନାଇଁ ଥାଇ। ଆମେ ତ ଗାଁ ଯାଇଥିନୁ ମା ଘରକେ, ତ 8-10 ଦିନ ହେଇଗଲା, କାଁ ସାମାନ ଆମର ଥିବା ଘରେ, କିଛି ବି ନାଇଁନ। ତ ଦାଲ୍ ଟିକେ ଏବେ କିଣି ଆନିଛନ୍, ଏବେ ଟିକେ ଭାଜି ଦେସି, ଦାଲ୍କେ ଟିକେ ଭାଜି ଦେମି ଆଉ ଲଗେଇ ରାନ୍ଧମି। ତ ଚାଲୁନ୍, ଦାଲ୍କେ ଟିକେ ଭାଜି ଦେମା ଇହାଦେ। ଦାଲ୍ ଟା ମୁଇଁ ଧୁଇଦେଲିନ, ଲଗେଇଦେମା ଦାଲ୍କେ। ପ୍ରେସର କୁକର୍ ନେ ଗୁଟେ ନ ସିଟି ମରେଇଦେମା, ନାଇଁ ହେଲେ ଦାଲ୍ ପୁରା ଖିରି ହେଇଯିବା। ତ ଏନେ ହଳଦୀ ନୁନ୍ ଟିକେ ଲଗେଇ ଦେସି ମୁଇଁ। କିଛି ହଉ ନାଇଁ ହଉ ଫ୍ରେଣ୍ଡ, ଦାଲ୍ ଆମର ଘରେ କମ୍ପଲସରି। ଦାଲ୍ ବାଧ୍ୟ ହେବାର କଥା, ନାଇଁ ହେଲେ ଛୁଆମାନେ ଭାତ ଏକା ନାଇଁ ଖାନ୍। जिया जाए ना, तेरे बिना जिया जाए ना, ओ तेरे बिना जिया जाए ना, तेरे बिना जिया जाए ना, जाए ना, जाए ना, तेरे बिना, ओ तेरे बिना। ତ ଏଇଟା ହେଇଗଲା ଫ୍ରେଣ୍ଡ, ମୁଇଁ ଏଇଟା ପ୍ରେସର କୁକର ସିଟି ଲଗେଇଦେଲି। ତ ଚାଲୁନ୍, ଦାଲ୍ ହଉ, ତାରପରେ ସିକ୍ରେଟ କଥାଟା କହେମି। କାଲି ଯେନ୍ ଆମେ ବଲାଙ୍ଗୀରରୁ ଆସ୍ଲୁ, ତ ଘରେ ମାଛ ବି ରନ୍ଧା ହେଇଥିଲା, ମାଂସ ବି ରନ୍ଧା ହେଇଥିଲା। ତ ଆମର୍ ଘରେ ତ କାର୍ତ୍ତିକ ବୁଡ଼ସନ୍, ତ ସେମାନେ ତ ଆଇଁଷ ସାରା ନେଇ ଖାନ୍ ନ। ତ ମା କହେଲା ଯେନ୍ ଅଲଗି ଅଛେ ଯେନ୍ ମାଛ ନେଇକରି ଯା ବୋଲି, ତ ସେ ମାଛ ମୁଇଁ ଆନିଛେଁ, ତ ସେଟା ମୁଇଁ ଗରମ କରିଦେମି ଏବେକା, ଆଉ ଖାଇମୁ। ତ ଦେଖୁନ୍ ଫେର୍, ଦେଖୁନ୍ ପିଆଜ ଏଟା ହେଇଗଲାନ, ଲାଲ୍ ହେଇଗଲାନ ଟିକେ, ଦେଖୁନ୍। ତାପରେ ଇନେ ଦାଲ୍ରେ ଯେନ୍ ଟମାଟର ପକେଇଛେଁ, ସେ ଟମାଟରକେ ନେଇ ବିଲେ, ସେ ଟମାଟରକେ ନେଇ ବିଲେ, ଏନେ ଦେଇଦେମି। ତାପରେ ଭଲ୍ ଲାଗ୍ସି ଫ୍ରେଣ୍ଡ, ନେଇ ବିଲା ଏବେ ଦାଲ୍ରେ ଟମାଟର ପକାଲେ, ଏନ୍ତା ମାନେ ପିଆଜ ଲେସୁନ୍କେ ଭାଜିଲା ପରେ, ଅଦା ଟିକେ ଭାଜିଲା ପରେ, ପିଆଜ, ଅଦା, ଲେସୁନ୍ ଚପ୍କେ ଭାଜିଲା ପରେ ଟମାଟରକେ କାଢ଼ି ଆନବେ ଆର୍ ଏନ୍ତା ଦେଇଦେବେ। ତାପରେ ଏନେ ଚିକେନ୍ ମସଲା ଟିକେ ଘରେଥିନି, ଦେଇଦେମି। ଧନିଆ ଗୁଣ୍ଡ ମାନେ ନାଇଁ ନ, ସରିଯାଇଛେ, ଏଇଟା ଜିରା ଗୁଣ୍ଡ ଟିକେ ଥିଲା, ଦେଇଦେମି। ତାରପରେ ଆଉ ଏନ୍ତା କରିକା ତାପରେ ଏଇଟା ତଡ଼କା ଦେଇଦେମା। ଏନ୍ତା କରି ରାନ୍ଧଲେ ଭଲ୍ ଲାଗ୍ସି। ସାଧା ଟିକେ ରାହାଡ଼ ଦାଲ୍ ରାନ୍ଧଲେ ଟେଷ୍ଟ ନାଇଁ ଲାଗେ ଫ୍ରେଣ୍ଡ। ଲାଗଲେ ବି ଏନ୍ତା କରି ଟିକେ ରାନ୍ଧଲେ ଭଲ୍ ଲାଗ୍ସି। ଆଉ ମୁଇଁ ଏନ୍ତା କରି ଏକା ରାନ୍ଧସି ଦାଲ୍କେ। ଅତି ଯଦି ଏମର୍ଜେନ୍ସି ଥିବା ବୋଇଲେ ସାଧା ଛୁଙ୍କ୍ ଲଗେଇ ଦେସି, ଡେରି ଡୁରା ହେଇଯାଇଥିବା କି କାଣା ମାନେ, ନାଇଁ ହେଲେ ଯଦି ଫ୍ରି ଟାଇମ୍ରେ ରାନ୍ଧି ବୋଇଲେ ମୁଇଁ ଏନ୍ତା କରି ଟିକେ ଏନ୍ତା କରି ଏକା ରାନ୍ଧସି। ଦେଖୁନ୍, ଇଟା ହେଇଗଲାନ। ତାପରେ ଏଇନା ଦାଲ୍କେ ଦେଇଦେମା। ଦେଖୁନ୍, ଯେନ୍ ଦାଲ୍କେ ସିଝେଇଥିନି ପ୍ରେସର୍ ନେ, ଏବେ ଏନେ ଡାଲି ଦେମା। ଦେଖୁନ୍ ମୋର୍ ଦାଲ୍ କେତେ ସୁନ୍ଦର୍ ହେଲା ଏଛିନ୍କା। ତାକେ ମୁଇଁ ରାନ୍ଧସିନ ଦାଲ୍। ଦେଖୁନ୍, ଇଟା ଦାଲ୍ ଟିକେ ଡବକେଇ ଦେମା। ଏଇଟା ଦାଲ୍, ଆଉ ଏଇଟା ଦେଖୁନ୍, ସେ ମାଛ ପୁରା ଶୁଖେଇ ଦେଲି, ପୁରା ଚଡ଼ ଚଡ଼ ହେଇଯାଇଛେ, ପୁରା ଶୁଖେଇ ଦେଇଛେ ମାଛ। ତ ଫ୍ରେଣ୍ଡ, ଇହାଦେ ଆମେ ଏଦେ ଖାଉଛୁଁ, ଆଉ ରାତି 9:30 ହେଇଗଲାନ। ମୋର୍ ଝିଅ ଶୁଇ ପଡ଼ଲାନ। ଚାହା ଭୁଜା ଭୁଜି ମିଠା ମୁଠି ଟିକେ ଖାଇକିରି। ସେ ନାଇଁ ଯେତେ ଜଲ୍ଦି ଶୁଇ ପଡ଼ସି, ଭାତ ଖାଏ ବି ନାଇଁ ହେନ୍ତା। ଏଟା ଆମେ ଖାଉଛୁଁ ତିନି ମାଇ ପିଲା। ତ ଫ୍ରେଣ୍ଡ, ମୋର୍ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରିଦେବେ, କମେଣ୍ଟ କରବେ, ଆଉ ମୋର୍ ଚ୍ୟାନେଲ୍‌କେ ଯେନ୍ମାନେ ନୂଆ ଆସିଛନ୍, ପ୍ଲିଜ୍ ମୋର୍ ଭାଇ ଭଉଣୀ ମାନେ ସବସ୍କ୍ରାଇବ୍ ଟେ କରିଦେବେ। ତ ଆଜି ଭିଡ଼ିଓ ଏଣ୍ଡ କରୁଛେଁ, ରହିଲି, ଫେର୍ ନେକ୍ସଟ ଭିଡ଼ିଓରେ ଆପଣଙ୍କ ସାଙ୍ଗେ ଦେଖା ହେବା। ସେତେବେଲେ ତକ୍ ବାଏ। ଜୟ ମା ମଙ୍ଗଳା, ଜୟ ମା ସମଲେଇ, ଜୟ ବଲାଙ୍ଗୀର, ଜୟ ତରଭା।